Hello guys, welcome back to my YouTube channel. Mood ତ ନି ଥାଇ ଯେ ମୁଇଁ ଆଜ୍ ଯେନ୍ ହୋମମେଡ୍ ଆଇସ୍କ୍ରିମ୍ ଯେନ୍ ବନଉଛେଁ, ଏଟାକେ ମୁଇଁ ରେକର୍ଡ କରିକିରି ୟୁଟ୍ୟୁବରେ ଛାଡ଼ବି କି। ବାସ୍, ଗୁରସ୍ ଟିକେ ଅଲି ଯାଇଥିଲା ବେଲେ ଭାବଲି, ଚଲୋ ବନେଇ ପକାମା। ଫିର୍ ଭାବଲି ଯେ ଫାର୍ଷ୍ଟ ଟାଇମ୍ ବନଉଛେଁ ତ ଯେହେତୁ ଏଟାକେ ଟିକେ ରେକର୍ଡ କରି ପକାବାର କଥା, ତ ରେକର୍ଡ ଏଟା କରବାର ଷ୍ଟାର୍ଟ କରିଦେଲିନ। କାହିଁକି ଆଗୁନୁ ବଲକେ ବୁଲକା ସାରିଥିଲିନ, ହେତିକି କଷ୍ଟର୍ଡ ପାଉଡର ବି ଦେଇ ସାରିଥିଲିନ। ଆଉ ଚାଲ, ତମକେ ଦେଖଉଛେଁ ମୁଇଁ, ଏଟା କଷ୍ଟର୍ଡ ପାଉଡର ଏ। ଆଉ ମୁଇଁ କିଛି ନେ ଡ୍ରାଏ ଫ୍ରୁଟ୍ସ ବୋଇଲେ ଯେନ୍ ଆମର୍ କାଜୁ ଆଉ ପିସ୍ତା ବାଦାମକେ କାଟି ଦେଇଛେଁ, ଚପ୍ କରିଦେଇଛେଁ ଛୋଟ୍ ଛୋଟ୍ଟେ। ଆଉ ଏଟା ମୁଇଁ କଷ୍ଟର୍ଡ ପାଉଡର ଆଉ ଗୁରସ୍ ଏଟା ମିଶେଇ କରି ତାକେ ମୁଇଁ ଥିକ୍ ତାକେ, ଆଉ ଏଥିରେ ଅମୁଲ ପାଉଡର ଆଉ ଚିନି ବି ପକେଇ ସାରିଥିଲିନ। ଗୁରସ୍, ଅମୁଲ, କଷ୍ଟର୍ଡ ପାଉଡର, ଚିନି, ଏତ୍କିଟା ଜିନିଷ୍କେ ଯେତେବେଲେ ଆମେ ପକେଇ ଦଉଛୁଁ ଆଉ ତାକେ ଆମେ ବଲକେଇ ଦଉଛୁଁ ବୋଲେ ଏନ୍ତା ବହଳିଆ ଟାଇପ୍ର ହେଇଯିସି। ଆଉ ମଝି ମଝିରେ ତାର ଗୁଠଲି ଗୁଠଲି ଟାଇପ୍ର ରହିଯିସି, କାହିଁକି ଭଲସେ ମେଲ୍ଟ ନି ହୁଏ। ତ ଏଟାକେ କାଁ କର୍ମା, ଆମେ ଗ୍ରାଇଣ୍ଡରରେ ତାକେ ବଢ଼ିଆ ସେ ଗୁଟେ ପେଷ୍ଟ ବନେଇ ପକାମା। ତ ଦେଖି ପାରୁଥିବ ଫ୍ରେଣ୍ଡସ୍, ମିକ୍ସଚରରେ ବହୁତ ବଢ଼ିଆ ସେ ଏଟା ପେଷ୍ଟ ହେଇଯାଇଛେ। କାଁଚର ବୋଲ୍ରେ ପେଷ୍ଟକେ ଷ୍ଟୋର୍ କରି ନଉଛେ। ତାର ଉପରେ ପକେଇଦେମା ଏଇ କଟା ହୁଆ କାଜୁ ଆଉ ପିସ୍ତା ବାଦାମ। ସୋ ଗାଇଜ୍, ମୋର୍ ପାଖେ ତ ପେପର୍ ନିନ, ବଟର୍ ପେପର୍, ଯେଟାକି ମୁଇଁ ତାକେ କଭର୍ କରବି। ତ ମୁଇଁ ଏଟା ତାର ଯୁଗାଡ଼ ଲଗାସି, ଜରି ପଲିଥିନ୍ରେ ଦେଇଦେସି। ପଲିଥିନ୍ଟା ଭଲସେ କଭର୍ ହେବା କହିକରି ଗୋଟେ ରବରଟେ ଲଗେଇ ଦଉଛେ। ତ ଫ୍ରେଣ୍ଡସ୍, ଏଟା ରେଡି ହେଇଗଲା। ଚલો ଫ୍ରିଜରରେ ରଖିଦେମା ଏଟାକେ ଜମ୍ବା ଯାକର। ପ୍ରାୟ 1.5ରୁ 2 ଘଣ୍ଟା ତ ଜରୁର ରଖି ଲାଗ୍ବା। ସୋ ଫ୍ରେଣ୍ଡସ୍, ଚલો ଚେକ୍ କର୍ମା ଆମର ଆଇସ୍କ୍ରିମ୍ ଜମଲାନ କି ନି। ଆଇସ୍କ୍ରିମ୍ ଆମର ବଢ଼ିଆ ସେ ଜମି ଯାଇଛେ। ଫ୍ରେଣ୍ଡସ୍, ଚલો ଚାମୁଚରେ ମୁଇଁ ତମକେ ଦେଖଉଛେଁ କାଢ଼ି କରି। ଫାର୍ଷ୍ଟ ଟାଇମ୍ ତ ବନେଇଛେଁ ଏଇଟା ମୁଇଁ ଆଇସ୍କ୍ରିମ୍। ୱାଓ, ଏତ୍କି ଜମି ଯାଇଛେ ଆଇସ୍କ୍ରିମ୍ଟା ଯେ ଚାମୁଚରେ ବି କାଢ଼ି ନି ହେବାର୍, ବହୁତ ଟାଇଟ୍ ଲାଗୁଛେ। ତ ଚલો ମୁଇଁ ଫାଇନାଲ୍ ମୁଇଁ ତମକେ ବାହାର କରିକିରି ହିଁ ଦେଖଉଛେଁ। ତ ଦେଖ ଫ୍ରେଣ୍ଡସ୍, କେନ୍ତା ବନିଛେ ମୋର୍ ଫାର୍ଷ୍ଟ ଟାଇମ୍ କୁଲଫି ଆଇସ୍କ୍ରିମ୍। ଫାର୍ଷ୍ଟ ଟାଇମ୍ ice cream ବନାବାର୍ ଟ୍ରାଏ କରଲି, ଘରେ ଯେତ୍କି ସାମାନ ଥିଲା ହେତ୍କି ଥି ବନାବାର୍ ଲାଗି ଟ୍ରାଏ କରଲି। ତ ଚલો ଟେଷ୍ଟ ତ କମ୍ ସେ କମ୍ କରିକି ଦେଖ। ଭିଡିଓଟା। ମୁଇଁ ତ ଟେଷ୍ଟ କରସି, ବହୁତ ବଢ଼ିଆ ଲାଗ୍ସି ମୋର୍ ବନାଲା ଆଇସ୍କ୍ରିମ୍। ତ ଚલો ବାବୁର୍ ବାପାକେ ବି ଟିକେ ଖୁଆମା, ତାପନେ କାଣା କହୁଛନ୍। କେନ୍ତା ଲାଗଲା? ମସ୍ତ ଲାଗୁଛେ। ଭଲ୍ ଲାଗୁଛେ ତ ଦୁକାନ ନୁ କି? ଯିଏ ଯାହା କହୁ ପଛେ, କିନ୍ତୁ ନିଜର ହଜବେଣ୍ଡ ତାର ୱାଇଫର ହାତର ବନାଲା କିଛି ବି ଜିନିଷର ଯଦି ତାରିଫ କରଲା ହେଲେ ବହୁତ ଖୁସି ଲାଗ୍ସି, ବହୁତ ବହୁତ ଖୁସି ଲାଗ୍ସି, ଦିଲଟା ଗାର୍ଡେନ ଗାର୍ଡେନ ହେଇଯିସି। ଆମର ବାବୁର ବାପା ତ ମତେ ଗୁଟେ ବଢ଼ିଆ କମ୍ପ୍ଲିମେଣ୍ଟ ଦେଇଦେଲେ, ଭଲ୍ ଲାଗଲା କହିକରି। ସୋ ଗାଇଜ୍, ତମକେ ମାନକେ ମୋର ହୋମମେଡ୍ ଆଇସ୍କ୍ରିମ୍ ରେସିପି କେନ୍ତା ଲାଗଲା? ଯଦି ଭଲ୍ ଲାଗଲା ତ ଭିଡିଓକେ ଲାଇକ୍ କରବ, ଆଉ ଯେ ନୂଆ ଦେଖୁଛ ଭିଡିଓକେ, ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦେବ।